ଦେଖୁନ୍, ଇଟା ଅଟା ଗିନେ ପାନ୍ ମୁହୁରି ଟିକେ, ଦେଖୁନ୍, ଇଟା ବାହାର୍ କରିଛେଁ। ଗୋଲମରିଚ୍ ଆଉ ଗୁଡ଼ ଆଉ ଅଟା ଯେତ୍କି ରଖିଛେଁ, ପାଣି ବି ହେତ୍କି ରଖିଛେଁ। ମନଭୋଗ୍ ଟିକେ କର୍ମା ବୋଲି ଆଜି ଇଟା ମୁଇଁ କରୁଛେଁ। ସକାଳୁ ଇଟା ପୂଜା କରି ବସ୍ଲେନ, ମୁଇଁ ଇଆଡ଼େ ମନଭୋଗ୍ ଟିକେ କର୍ମି। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍କି ରଖୁନ୍। ଚାଲୁନ୍ ଇଟା କର୍ମା, କେନ୍ତା କି ମୁଇଁ କର୍ସି ଯେ ଦେଖାମି। ପୁରା ଯଦି ମାପ ଚୁପ ଠିକ୍ ଦେଇଥିବେ ହେଲେ ସାଙ୍ଗେ ସାଙ୍ଗେ ହେଇଯାଏସି, କିଛି ଅସୁବିଧା ନାଇଁ ହୁଏ। ଏଟା ଟିକେ ତ କର୍ମି, ଖାଲି ଭୋଗ ଟିକେ ଲଗାବାର୍ ଲାଗି ଆଜି କର୍ମି। ମଝି ମଝି ମୁଇଁ ଏନ୍ତା କର୍ସି, ସବୁଦିନ ଫଳ୍ ମୂଳ୍ ସାଙ୍ଗେ କିଛି ଗୁଟେ ନଡ଼ିଆ ନୁଡ଼ି କୁରି କରି କର୍ସି କି ଛେନା, ଯେନ୍ଟା ହେଲେ ତ ଦେଖାସି। ବେଲେ ଆଜି ଟିକେ କର୍ସି, କିଛି ନାଇଁନ, ବହୁତ୍ ଦିନୁ ନାଇଁ କର୍ବାର୍। ଛେନା ଛୁନି ଗଜା ନାଇଁ କର୍ବାର୍ କି ବର୍ଫି, ନଡ଼ିଆ ବର୍ଫି ଏନ୍ତା କିଛି ନାଇଁ କର୍ବାର୍ ବେଲେ ଆଜି ଟିକେ ମନଭୋଗ୍ ହେଲେ କରିଦେସି ଯେ। ଖାଲି ସବୁଦିନ ଫଳ୍ ମୂଳ୍ କେତେ ଲଗଉଥିମା ବୋଇଲି। ଆଉ ଏଟା ବଡ଼ଟେ ଚାମଚଟେ ଚାମଚେ ଘିଅ ଦେଇଛେଁ ହେତ୍କି ଅଟା ଗିନେକେ। ଘିଅ ଟିକେ ଲାଗଲେ ଭଲ୍ ଲାଗ୍ସି, ଭାଜି ଭଲ୍ ହେସି। ପୁରା ସିମ୍ରେ ଇଟା, ହାଇରେ ଦେଇଦେଲି ଘିଅକେ, ଅଟାକେ ଦେଇଦେଲି, ସାଙ୍ଗେ ସାଙ୍ଗେ ସିମ୍ କରିଦେଇଛେଁ। ଆର୍ ଦେଖ, ଗିନାରେ ଗିନେ ଯେନ୍ ପାଣି ରଖିଥିଲି ଦେଇଦେଲି, ଆଉ ଗୁଡ଼ଟା ଦେଇଦେଲି। ଇଟା ସିମ୍ରେ ଇଆଡ଼େ ବସେଇ ଦେଇଥିମା ଯେ ମେଲ୍ଟ ହେଇଯାଇଥିବା ଗୁଡ଼ଟା। ଫୁଟବାର୍ କିଛି ଜରୁରୀ ନାଇଁନ, ଗୁଡ଼ଟା ମେଲ୍ଟ ହେବାର୍ ଲାଗି ବୋଲି ଏଟା ବସେଇଦେଲି ଖାଲି। ଆଉ ଦେଖୁନ୍, ଏଟାକେ କୁଟିଦେମା। ଗୁଟା ଗୁଟା ଥିଲେ ଭଲ୍ ନାଇଁ ଲାଗେ, କୁଟିଦେଲେ ଟିକେ ଭଲ୍ ଲାଗ୍ସି। ଏଟା ଟିକେ କୁଟିଦେମା ସବୁକେ। ଆଉ ସିଆଡ଼େ ଭଜାଟାକେ ଅଟାଟାକେ ବି ଭାଜୁଛେଁ, ଦୁହି ଆଡ଼ୁ ଦେଖବାକେ ପଡ଼୍ସି। ଏଟା ଅଟା ଦେଖୁନ୍, ଲାଲ୍ ହେଇଗଲାନ, ଭାଜି ହେଇଗଲାନ। ଟିକେ ଅଟା ଭାଜି ହେଇସାରିଲା କି ଇଆଡ଼େ କୁଟିଦେଲି, ଆଉ ଦେଖୁନ୍ ଦେଇଛେଁ, ପୁରା ହେଇଗଲାନ ଅଟାଟା। ଏଟା ପାଣିଟା ବି ଫୁଟିଗଲାନ। ଆଡ଼େ ଦେଖିଲି ଯେ ଗୁଡ଼ଟା ବି ମେଲ୍ଟ ହେଇ ବସଲାନ, ବନ୍ଦ କରିଦେଲି। ଆଉ ଇଛାନ୍ ଦେଖ, ଏଇଟା କିଛି ଅସୁବିଧା ନାଇଁ ହୁଏ। ଦେଖୁନ୍, ଇଆଡ଼େ ଘାଣ୍ଟୁଥିବ, ବାରମ୍ବାର ଘାଣ୍ଟୁଥିବ ହେଲେ, ଆଉ ଘିଅ ବି ଭଲକି ଲାଗିଛି ହେଲେ କିଛି ମେଞ୍ଚା ମୁଞ୍ଚି କିଛି ନାଇଁ ହୁଏ। ଦେଖୁନ୍, ଏନ୍ତା ବାରମ୍ବାର ଘାଣ୍ଟି ଦେବ ହେଲେ ସବୁ ମିଶି ଯାଏସି, ବହୁତ ସହଜରେ ହେଇଯାଏସି। ସମାନ ସମାନ ସବୁ ଦେଇଥିବେ ହେଲେ କେନ୍ସିଟା ଖରାପ ନାଇଁ ହୁଏ। ତାପରେ ଏଇଟା ଦେଇ ଦଉଛି, ମହାପ୍ରଭୁ ପୂଜା କରବେ ବୋଲିକରି। ଟିକେ ଥଣ୍ଡା ହେଲେ ଭୋଗ ଲଗାବେ, ଗରମଟା ଭୋଗ ନାଇଁ ଲଗାନ୍ କେତେବେଳେ ବି। ଟିକେ ଥଣ୍ଡା ହେଲେ ଏଟା ଭୋଗ ଲଗାବେ। ଆଗୁ ଟିକେ ଏଇଟା ନେଇକି ଥୁଇ ଦେଇଥିମି। ସେ ତାଙ୍କର ଫୁଲ ଚନ୍ଦନ କରୁଛନ୍, ସବୁ ଧୂପ ଧୂପା ଲଗଉଛନ୍। ତାପରେ ଟିକେ ଥଣ୍ଡା ହେଇଗଲେ, 5 ମିନିଟ୍ ଥଣ୍ଡା ହେଇଯିବା, ତାପରେ ଯାଇକରି ଏଇଟା ଭୋଗ ଲଗାମା। ଦେଖୁନ୍, ଏଇଟା ହେଇଗଲା ମୋର୍ ମନଭୋଗ। କେନ୍ତା ଲାଗଲା ଯେ କମେଣ୍ଟ କରବେ। ଫେସବୁକ୍ରେ ଦେଖୁଥିଲେ ବି କମେଣ୍ଟ କରିକି ଲାଇକ୍ଟେ ଲେଖା କରବେ। ଆଉ ୟୁଟ୍ୟୁବ୍ରେ ଯେନେ ଦେଖୁଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ସେୟାର କରିଦଉନ୍। ଦେଖୁନ୍, ଏଇଟା ଆଣିକି ଦେଇଦେଲିନ, ଏଇଟା ଦୀପ ଲଗଉଥିଲେ, ଆଳତି ଦେବେ।